ହ୍ୟାଲୋ ଗାଇଜ୍, ଗୁଡ୍ ମର୍ଣ୍ଣିଂ, ନମସ୍କାର, ଜୟ ଜଗନ୍ନାଥ। ଆପଣମାନେ କେନ୍ତା ଅଛନ୍? ଆଶା କରବି ଆପଣମାନେ ଭଲ୍ ଥିବେ, ମୁଇଁ ବି ଭଲ୍ ଅଛେ। ତ ନିଜର କାମ ଧାମ ତମେ ବ୍ୟସ୍ତ ଥିବ, ମୋର୍ କାମ ଧାମ ନାଇଁ ମୁଇଁ ବ୍ୟସ୍ତ ଅଛେ। ତ ମୋର୍ କାମ କାଣା ତମେ ତ ଜାନିଛ। ତାରପରେ ଏଇଟା ମୁଇଁ ଯାଉଛେ ସାଇଟ୍ ଅଫିସ୍ ନେ, ଆର୍ ନାସ୍ତା ବି କରବାର୍ ଅଛେ। ତ ମୁଇଁ ଫଟାଫଟ ପଳେଇସି ବୋଲୁଛେ। ତାରପରେ ଆଜ୍ ଦେଇଥିଲା କି ଆଜ୍ ନାସ୍ତା ଦୋସା ଦେଇଥିଲା ଭାଇ। ଦୋସାକେ ବି ପୋଡ଼ା ପୁଡ଼ି କରିଦେଇଛେ। କାଁ କରବ, ତ ଖାଇବାର୍ ପଡ଼ସି। ତାରପରେ ଚଟନି ତ ବାଦାମ ଚଟନି ବିଲକୁଲ ଭଲ୍ ନାଇଁ ଲାଗେ, କାଁ କରବ, ମଜବୁରି ନେ ଖାଇଦେବାର୍ ପଡ଼ସି। ତ ମୁଇଁ ଫଟାଫଟ ଖାଇ ପକାଇସି। ତାରପରେ ମୁଇଁ ଭାବୁଛେ କି ଆଜି କାମ ଫାମ କିଛି ନି ନେ, କଲ୍ ଫଲ୍ ତ ନି ଆସବାର୍ ଭାବୁଛେ। ଆର୍ ଏଇଟାକୁ ଟିକେ ଆରାମ ନେବି ଆଜି ଭାବୁଥିଲି। କାଁ କରବ, ଆରାମ ତ ନେଇ ନି ହେନେ, ତ କଲ୍ ଫଲ୍ ପଲେଇ ହେଲା ଦୁଇ ତିନିଟା। ତାରପରେ ମୁଇଁ କେ ଜଗିଛେ ଗୋଟେ କେ, ସେ ବି ଚାବି ଧରିକରି ଆସବା, ତ ମୁଇଁ ତାକେ ଜଗିଛେ କେତେ ଆସବା ବୋଲିକରି। ତାରପରେ ପଲେଇ ଗଲୁ ଆମର ଷ୍ଟୋର୍ ନେ, ଇ ବକ୍ସ ଫକ୍ସ ନେବାର ଅଛେ, ତ ଏଇଟା ଲିଫ୍ଟ ଖରାପ ହେଇଯାଇଛେ ଦୁଇ ତିନିଟା, ତ ଏଇଟା ନେଇକରି ଯିବାର ପଡ଼ବା। ତାରପରେ ଏଇଟା ହଉଛେ ଆମର ଷ୍ଟୋର, ତମେ ତ ଜାନିଛ। ଏଇଟା ନେଇ, ତାରପରେ ଇ ବକ୍ସ କେ ଧରିକରି ଯିବାର ପଡ଼ବା, ଲିଫ୍ଟ ତ ଖରାପ ହେଇଯାଇଛେ। ତାରପରେ କଲ୍ ଆସଲା ନା ଭାଇ, ମୋର ଲିଫ୍ଟ ଗୋଟେ ହେନ୍ତି ହେନ୍ତି ଖରାପ ହେଇଯାଇଛେ ବୋଲିକରି ଏଇଟା ଧରିକରି ଆସଲୁ। ତାରପରେ ଏଇଟା ମୁଇଁ ଲଟକି ଯାଇଛେ କି ମାକଡ଼ ଭଳିଆ, ଏଇଟା ଲଟକି କରି ମୁଇଁ କାମ କରବାର ପଡୁଛେ। ତାରପରେ ଏଇଟା ରୋଲର ଯାଇଛେ, ଏଇଟା ହଉଛେ ଲିଫ୍ଟର ତାର ଚକା, ତ ହେଟା ଖରାପ ହେଇଯାଇଛେ। ଇ ଆମର ବନାବନି କରୁଛେ, ମୁଇଁ ତ ଏତ୍କି ନି ବନାଇବାର ନେ, ଖାଲି ଭିଡିଓ ବନାଇ ବନାଇ ଅଛୁ। ଇ ମୋକେ ବୋଲୁଛେ, ତୋର ଭିଡିଓ ବନଉଛୁ, ହେଟା କାଜେ ଲିଫ୍ଟ ଉଲ୍ଟା ପୁଲ୍ଟା ଲଗେଇ ଦେଉଛୁ ଆମେ ବୋଲଲା। ଲଗେଇ ଦେଇଥିଲୁ ନା, ଆର୍ ଖୋଲିଦେଲୁ। ତାରପରେ ଏଇଟା ଆରେ ମୋର୍ ହାତ ତ ଯେନ୍ତା କଲା ହେଇଛେ ଭାଇ, ନି କହନେ, ଦେଖୁଛ। ତାରପରେ ଆର୍ ଗୋଟେ ଲିଫ୍ଟ ଖରାପ ହେଇଛେ, ହେଟା କାଜେ ହେତି ଆସଲୁ ଆର୍ ବନାଇବା ଲାଗି। ତ ଏଇଟା ଆମର ଆର୍ ଗୋଟେ ଲିଫ୍ଟଟା ବି ହେ ସେମ୍ ପ୍ରୋବ୍ଲେମ୍, ହେଟା ବନାବନି ଚାଲିଛେ, ଏଇଟା ବନାବନି ଚାଲିଛେ। ଇ ଆମକେ ହସୁଛେ, ଖାଲି ଭିଡିଓ ବନଉଛନ୍, ତୁଇ କିଛି କାମ କୁମା ନି କରବାର୍ ବୋଲିକରି। ତାରପରେ 12ଟା ହେଲା, ମୁଇଁ ପଲେଇ ଆସିଲି ଖାଇବା ଧରିକରି ରୁମ୍ କେ। ଏଇଟା ମୁଇଁ ଖା ଖୁଇ କରି ଟିକେ ଖାଇବି ଆର୍ ଶୋଇବି ଟିକେ ଭାବୁଛେ। ତାରପରେ ଆଜ୍ ଦେଇଛେ ଭାଇ ଡାଲି ଆରେ ଗୁବି ଆରେ ପାମ୍ପଡ଼ ବୋଲେ ଆର୍ ଚଟନି ଦେଇଛେ। ତ ଏଇଟା ମୁଇଁ ଫଟାଫଟ ଖାଇ ପକେଇସି। ତାରପରେ ଖାଇ ସାରଲି, ତାରପରେ ଟିକେ ଶୋଇବି ଟିକେ ଭାବୁଛେ। ତାରପରେ ଏଇଟା ଶୋଇ ଶୋଇ 2ଟା ଆସଲା, ମୁଇଁ ପଲେଇ ଆସିଲି 3ଟା ଦେ ସାଇଟ୍ କେ। ଇ ଲିଫ୍ଟ ଆଜ୍ ଖରାପ ହେଇଯାଇଛେ ଭାଇ, ଇ ଲିଫ୍ଟ ଆଜ୍ ବନାଇବାର ପଡ଼ବା। ତ କେତେ ଦିନ ସରବା ଯେଟା ଆମେ ନି ଜାନୁ। ତାରପରେ ଆମେ କାଁଟା କି ତାକେ ବ୍ରେକ୍ ମାରି ବ୍ରେକ୍ ମାରି ତଲେ ନେଉଛୁ। ତ ଲିଫ୍ଟ ନି ଚାଲବାର୍ ନେ, ହେଟା କାଜେ କେବୁଲ ଛିଡ଼ି ଯାଇଛେ, ହେଟାକେ ବ୍ରେକ୍ ମାରି ବ୍ରେକ୍ ମାରି ତଲେ ଉତରଉଛୁ 40 ଫ୍ଲୋର ନୁ ତଲେ। ତଲେ ଯେନ୍ତା କରି ବି ନେବାର୍ ପଡ଼ବା ଆଜି, ହେଟା ଆମେ ଭାବୁଛୁ। ନାହେଲେ ତ କାଲିକେ ଆମର ଛୁଟି ହେ, ତ ଡ୍ୟୁଟି ଆସବାର୍ ପଡ଼ବା ବୋଲିକରି ଆଜି ଆମେ ଯେନ୍ତା କରି ବ୍ରେକ୍ ମାରି ମାରି ନେଉଛୁ। ତାରପରେ ଏଇଟା ଆମେ ଏନ୍ଜୟ କରୁଛୁ ରାତି ନେ ଭାଇ। ତ ଏତ୍କି ଏନେ ଭାଇ ଏଣ୍ଡ। ଭଲ୍ ଲାଗଲା, ଲାଇକ୍, ସେୟାର, କମେଣ୍ଟ କରବାଟା ନାଇଁ ଭୁଲବେ। ଆର୍ ୟୁଟ୍ୟୁବ୍ ଚ୍ୟାନେଲ୍ ସବସ୍କ୍ରାଇବ୍ କରେ। ଆର୍ ହେନ୍ତି ଭିଡିଓ ତମକୁ ଦରକାର ହେଲେ ଇନଷ୍ଟାଗ୍ରାମ ଯାଇକରି ଫଲୋ କରବାଟା ନାଇଁ ଭୁଲ। ତ ଟାଟା, ବାଏ ବାଏ। ତ ଡ୍ୟାନ୍ସ ଟିକେ ଟିକେ ଦିଅ।